ଇ ପୁଲିଆଟା କେନ ବନୁଛେ ଆଉ କେନ୍ତା ବନୁଛେ, ପୁଲିଆ ବାବଦ୍ ଥି ଆଜି ଜାନମା ଆରୁ ଦେଖମା ପୁଲିଆ କେନ ବନୁଛେ। ସେ ଯେନ୍ ଲାଇଟ୍ ଜଲୁଛେ, ସେଠାନେ ପୁଲିଆଟା ତିଆର୍ ହଉଛେ। ଆଉ ସେଠାନୁ ଏକା ଇନକି ଆସବାର୍ ପୁଲିଆଟା। ତ ସେ ରାସ୍ତାଟା ବିଲକୁଲ ହେଇଯିବା ଯେତେବେଲେ, ସେତେବେଲେ ଦେଖବାର ମଜା ଗୁଟେ ତାର୍ ଅଲଗା ଲାଗ୍ବା। ଇନକି ଆଏବା, ଇଆଡ଼ୁ ଯେନ୍ ରାସ୍ତା ଯାଇଛେ, ଇ ରାସ୍ତାଟା ଏନ୍ତେ ଥିବା, ଏଟାକେ ବନା ନି ହୁଏ। ତ ଇଠାନୁ ସେ ଲାଇଟ୍ ଯେନ୍ ଜଲୁଛେ, ଆପଣମାନେ ଠିକ୍ ଦେଖିପାରୁଥିବେ, ଲାଇଟ୍ ଯେନ୍ ଜଲୁଛେ, ସେଇଠାନେ ପୁଲିଆ ତିଆର୍ ହଉଛେ। ସେନ ନଏଦ୍ଟେ ଆମର ଯାଇଛେ ଛୋଟ୍ଟା ଏନ୍ତା, ତ ସେନୁ ସିଧା କରା ହଉଛେ ରାସ୍ତାକେ। ବୋଧ ହୁଏ ଇଠାନେ ଆସିକରି ବାହାରିବା ସେ ରାସ୍ତାଟା ବାଗିର୍ ଲାଗୁଛେ। ତ ଆଗକେ ମୁଇଁ ଇଟା ବିଜାଢୋଲ୍ ଆଡ଼େ ଦେଖୁନ୍, ଇଟା ହଉଛେ ବିଜାଢୋଲ୍, ଇଟା ହଉଛେ ବିଜାଢୋଲ୍। ବିଜାଢୋଲ୍ନୁ ଆମେ ଯଦି ଦେଖମା, ଇଠାନୁ ଯେନ୍ଠାନେ ମୁଇଁ ଠିଆ ହେଇଛେଁ, ଇନୁ ସୁନ୍ଦର ଦିଶୁଛେ। ତ ଇନୁ ଆଗକେ ଟିକେ ବି ବାହାରି ପାରେ, ମତେ ଲାଗଲା ଇଠାନେ ବାହାରିବା କେମେ ତାର୍। ସେଥିର୍ ଲାଗି ମୁଇଁ ଦେଖାବାର୍କେ ଚେଷ୍ଟା କରନି ଆପଣମାନକେ। ତ ଆଉ ଟିକେ ଆଗକେ ବି ଯିମା ବେଲେ ସେନ ବି ସିଧା ଲାଗ୍ବା। ଦେଖୁନ୍ ରାସ୍ତାଟା, ଏଇଟା ରାସ୍ତା ହିଁ ହେଥିର୍ ଲାଗି କୁଡ଼ା କଚା କିଛି ନି କରବାର୍, ଇନ କେନ ବାହାର କରବେ ରାସ୍ତାକେ ଯେ, ନାଇଁ ହେଲେ ସବୁ କୁଡ଼ି କାଚି କରି ତରା ମାନକେ ପୁରା ସଫା ସୁତରା କରିଦେଇଛନ୍, ହେଲେ ଏଠାନେ ନି କରବାର୍। ତାହେଲେ ଦେଖୁନ୍, ଆଉ ସେନେ ଯେନ୍ ହଉଛେ ପୁଲିଆଟା, ସେ ଜାଗାକେ ବି ଦେଖାମି ଏଣ୍ଟ୍ରିରେ। ତ ଏଇଟା ମୁଇଁ ଦେଖଉଛେଁ ଯେ ଯେନ୍ ରାସ୍ତା ଆଡ଼େ ବାହାରିବା ଯାଇକରି ବିଜାଢୋଲ୍। ଦେଖୁନ୍, ଦେଖୁନ୍, ଏଇଟା ହଉଛେ ଏହି ରାସ୍ତା। ଇଟା ସେ ବଲ୍ ଜଲୁଛେ ଯେନ୍ ଲାଇଟ୍, ସେହି ଜାଗାରେ ପୁଲିଆ କାମ ଚାଲିଛେ। ଆଉ ସେନୁ ସିଧା ହେବା ଏନକେ, ଏଇ ଡୁଲି ଖେତ୍କେ କାଟିକରି। ଇଟା ସବୁ ବୁଡ଼ି ବହୁତ୍ ଅଛେ ମତେ ଲାଗୁଛେ, କି ରଏତେ ଅଛେ ଯେ ସେଟା ମୁଇଁ ଠିକ୍ ସେ ନି ଜାନି। ତ ଇଟା ଦେଖିପାରୁଥିବେ, ମୁଇଁ ଦେଖାବାକେ ଚେଷ୍ଟା କରୁଛେଁ ଆପଣମାନକେ। ତ ଇ ଜାଗାଟା ବନିଯିବା ଯେତେବେଲେ, ଟିକେ ତାର୍ ଗୁଟେ ଅଲଗା ଦୃଶ୍ୟ ଦିଶବା ବନିଗଲା ପରେ। ଦେଖୁନ୍, ଇନ ଯେନ୍ ଭାଟି ଗୁଟେ, ଇଟା କୁଚନି ଭାଟି ଗୁଟେ ଅଛେ, ତାର୍ ପାଖେ ମୁଇଁ ଠିଆ ହେଇଛେଁ। ଇନୁ ବଲ୍ଟା ମତେ ଦିଶୁଛେ ପୁରା। ଦେଖୁନ୍, ଦିଶୁଥିବା, କ୍ୟାମେରାରେ ବି ଦିଶୁଥିବା। ଦେଖୁନ୍ ଇଟା। ତ ଦିନ ବେଲେ ହେଲେ ଆଉ ଟିକେ କ୍ଲିୟର ଦିଶତା। ତ ଚାଲୁନ୍, ମୁଇଁ ସିଆଡ଼ୁ ଫେର୍ ଦେଖାବାକେ ଚେଷ୍ଟା କରମି। ତ ରାସ୍ତାଟା ଏନ୍ତା କିନ୍ଦ୍ରି କରି ଯାଇଥିଲା। ଦେଖୁନ୍, ଇଟା ରାସ୍ତା ହେ। ଏ ରାସ୍ତାଟା କିନ୍ଦ୍ରି କରି ଯାଇଥିଲା, ଇଟାକେ ଛାଟ୍ କରା ହଉଛି। ଆଉ ଇଆଡ଼େ ଚାକଧରା ଡ୍ୟାମ୍ ଅଛି, ଆମର ଇଆଡ଼େ ଡ୍ୟାମ୍ ଅଛି। ଆଉ ଯେତେବେଲେ ପାଏନ୍ ପୁରି ଯାଏସି, ପାଏନ୍ ଅଧିକ ଯେତେବେଲେ ହେସି, ସେତେବେଲେ ଟୁମି ଦେସି ଇଠାନେ ପାଏନ୍ଟା ଟୁମି ଦେସି। ଆଉ ଟିକେ ଯଦି ଡ୍ୟାମ୍କେ ବାନ୍ଧି ଦିଆହେବା, ତ ଇ ପୁଲିଆ ବାଟେ ପାଏନ୍ ଟୁମି ଦେବା, ସେ ତାକେ ସବୁ ଜିନିଷ୍କେ ତାର୍ ମାନେ ଆଖିର୍ ସାମ୍ନାଥି ରଖିକରି ଏ ପୁଲିଆଟା ବନା ହେଇଛେ। ଚାଲୁଛେ, କାମ ଚାଲୁଛେ, ବନା ହେଇଛେ ନାଇଁ, ବନୁଛେ। ତ ସେଠାନେ ଫେର୍ ଯାଇକରି ଦେଖମି, ସେଣ୍ଟରିଂ ଚାଲୁଛେ ବର୍ତ୍ତମାନ, ସେ ଗୁମା ମାନେ ସବୁ ଉଠେଇ ଦେଇକରି ସେଣ୍ଟରିଂ ଚାଲୁଛେ। ତ ସେନିକେ ଯିମା ଆମେ ଫେର୍, ମୁଲୁ ଶେଷ ତକ୍ ରହୁନ୍ ଭିଡ଼ିଓରେ। ଇହାଦେ ତକ୍ ଯଦି ବି ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ କରିକରି ରଖୁନ୍, ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି। ତ ଚାଲୁନ୍ ଯିମା ସେନିକେ। ବିଜାଢୋଲ୍ ସୀମା ଥି ଦେଖୁନ୍, ଠିକ୍ ପୁଲିଆ ପାଖେ ପାଖେ ଗୁଟେ ମନ୍ଦିରଟେ ତିଆର୍ ହଉଛେ। ଏଟା ଦେଖିପାରୁଥିବେ ଆପଣମାନେ, ମୁଇଁ ଦେଖାବାର୍କେ କୋସିସ୍ କରମି। ପୁଲିଆକେ ଦେଖାବାର୍ ଲାଗି କିଛି ସମୟ ଲାଗି ଆମେ କ୍ୟାମେରାକେ ଅଫ୍ କରିଦେଇଥିନୁ, ବେଶୀ ଲମ୍ବା ହେଇଯିବା ଭିଡ଼ିଓ କ୍ଲିପ୍ ବୋଲିକରି। ଆଉ ପୁଲିଆ ପାଖେ ଫେର୍ ଆମେ ସେ ଜୁନା ପୁଲିଆକେ ବି ଦେଖବାର୍ ଜରୁରୀ। ତ ଏଟା ମନ୍ଦିରଟେ ତିଆର୍ କରା ହଉଛେ, ଦେଖିପାରୁଥିବେ। ଆଉ ପୁଲିଆ ଜଷ୍ଟ ଆଗକେ ପୁଲିଆ, ଯେନ୍ ପୁଲିଆ କି ପୁରାନା ପୁଲିଆ ଥିଲା, ଜଷ୍ଟ ଆଗକେ ଅଛେ ସେ ପୁଲିଆଟା। ଏଟା ମନ୍ଦିରଟେ ତିଆର୍ ହଉଛେ। କିଛି ଦେବୀ ଦେବତା ଏଠାନେ ସ୍ଥାପନା କରାହେଇଛେ, ଇନ ପୂଜା କରାହେସି, ବହୁତ ଲୋକଙ୍କର ବିଶ୍ୱାସ ବି ଅଛେ। ଦେଖୁନ୍, ଟିକେ ଆଗକେ ଇନୁ ଏଟା ବିଦାୟ ଲେଖା, ଶୁଭ ବିଦାୟ ଲେଖା ହେଇଛେ, ଗୋଟେ ପୋଷ୍ଟର ଅଛି, ଦେଖିପାରୁଥିବେ। ଶୁଭ ବିଦାୟ ଲେଖା ହେଇଛେ। ସକାଲୁ ସକାଲୁ ଅନ୍ଧାର ଅନ୍ଧାର ଦିଶୁଛେ, ନି ଦିଶବାର୍। ବିଜାଢୋଲ୍। ଦେଖୁନ୍। ଏଇଟା ଦେଖୁନ୍, ଦେଖୁନ୍, ଆସିକରି ପହଞ୍ଚିଗଲୁ ଆମେ ସେଇ ପୁଲିଆକେ, ଜୁନ୍ହା ପୁଲିଆ। ଦେଖୁନ୍, ଏଟା ହଉଛେ ଜୁନ୍ହା ପୁଲିଆ। ଦେଖାବାର ଚେଷ୍ଟା କରିମି, ମୁଇଁ ସାଇଡ଼୍ରେ ଯାଉଛେଁ ଆପଣମାନକେ ଦେଖାବାର ଲାଗି। ଏଟା ହଉଛି ଜୁହ୍ନା ପୁଲିଆ। ଦେଖୁନ୍, ଇ ପୁଲିଆକେ ଆଉ ନୂଆ ପୁଲିଆ ଯେତେବେଲେ ହେଇଯିବା, ଇ ପୁଲିଆକେ ଆଉ ନି ପଚରାନୁ। ଯେନ୍ ପୁଲିଆକେ କି ନଏଦ୍କେ, ଦେଖୁନ୍, ଏଥି କଚଡ଼ା ପକେଇ ବସଲେନ ବି, ଏଟା ଏମିତି ପ୍ରକାର। ଏଟା ଗୁଟେ ନଏଦ୍ ଲମି ଯାଇଥିଲା, ଚାକଦରା ଡ୍ୟାମ୍କେ ଯାଉଛେ ନଏଦ୍ଟା। ଏନ୍ତା ବନୁଛେ। ସେ ଲାଇଟ୍ ଯେନ୍ ଜଲୁଛେ, ଲାଇଟ୍ ଯେନ୍ ଜଲୁଛେ, ସେନ ପୁଲିଆ ବନୁଛେ। ଏଟା ଇ ନଏଦ୍କେ ନହକିବାର ଲାଗି ଏଟା ଥିଲା ପୁଲିଆ, ଜୁହ୍ନା ପୁଲିଆ। ତ ଇ ପୁଲିଆକେ ଆରୁ ଗାଡ଼ି ମଟର ନି ଆସେନ, ବହୁତ କମ୍ ଆଏବା, ଆଏଲେ ବି ବହୁତ କମ୍ ଆଏବା। ତ ଇ ପୁଲିଆନୁ ଦେଖୁନ୍ କେନ୍ତା ଦେଖାବାକେ ଚେଷ୍ଟା କରମି। ଇନ ସବୁ ମହାପୁରୁ, ଗଣେଶ ମାନେ ସବୁ ଏଇଟା ଯେନ୍ ପୂଜା ଚାଲିଥିଲା, ଏଇଟା ଇନ ଉହଲେଇଛେ। ଇନ ଫୁଲ୍ ପାଏନ୍ ଭରିଥିସି, ଗାଧବାକେ ବି ବହୁତ ବଢ଼ିଆ ଲାଗୁଥିଲା। ହେଲେ ଏଥର ସବୁ ମଇଲା ହେଇଗଲାନ। ଦେଖୁନ୍, ଘାଟ ବାଟ କିଛି ନାଇନ, ସବୁ ମଇଲା ହେଇଗଲାନ। ତ ଆରେ ଫାଲକେ ବି ଆପଣମାନକେ ଦେଖାବାର୍କେ ଚେଷ୍ଟା କରମି, ଇ ଫାଲେ କେନ୍ତା ହେଇଛେ। ଏଟା ସରଗୁଲ ବିଜାରହିଲର ମଝି ଯେନ୍ ପୁଲିଆ ଥିଲା। ଦେଖୁନ୍, ଇଆଡ଼େ ବି ମୂର୍ତ୍ତି ଉହଲେଇଛନ୍। ତାତେ ତ ଘରେ ଘରେ ପରେ ପରେ ଦେଖିପାରୁଥିବେ, ଇଆଡ଼େ ବି ମୂର୍ତ୍ତି ଉହଲେଇଛନ୍। ତ ଇଟା ଥିଲା, ଇଟା ଜୁହ୍ନା ପୁଲିଆ। ଇ ପୁଲିଆକେ ଆଉ ଗାଡ଼ି ମଟର, ସେ ପୁଲିଆ ନୂଆ ପୁଲିଆଟା ବନିଗଲେ ଇ ପୁଲିଆକେ ଆଉ ଗାଡ଼ି ମଟର ନି ଆସେନ। ତ ଭିଡିଓଟା ଟିକେ ଲମ୍ବା ହେଇପାରେ, କିନ୍ତୁ ନୂଆ ପୁଲିଆକେ ବି ଦେଖମା। ଚାଲୁନ୍, ଇନୁ ମୁଇଁ ସ୍କିପ୍ କରବାକେ ଚେଷ୍ଟା କରମି, ଟିକେ ସିଧାସଳଖ ଆପଣମାନଙ୍କୁ ନେଇକରି ଦେଖାବାର୍କେ ଚେଷ୍ଟା କରମି ସେ ନୂଆ ପୁଲିଆକେ। ଯେନ୍ତା କି ମୁଇଁ ବିଜାଢୋଲ୍ ଆଡ଼ୁ ଆପଣମାନକେ ଦେଖଉଥିଲି ଯେ ଇ ଭିତରେ ଆଏବା ପୁଲିଆଟା। ତ ମୁଇଁ ଆସିକରି ସେହି ଭିତରକେ, କିଛି ରାସ୍ତା ଭିତରକେ ଆସିକରି ଢୁକିଛେଁ। ତ ଦେଖୁନ୍, ଏଠାନେ ଦେଖାବାର୍କେ ଚେଷ୍ଟା କରମି, ଅତି ପାଖେ ମୁଇଁ ପୁଲିଆର ଆସିକରି ଆସିଛେଁ। ଦେଖୁନ୍ ଏଠାନେ। ଇଟା ଦେଖୁନ୍ ପୁଲିଆ। ଇଟା ଛଡ଼ ଗଡ଼ା ହେଇଛେ। ଇଟା ଗୁଟେ ଛଡ଼ ଗଡ଼ା ହେଇଛେ, ତାର୍ ପରେ ହେଟା ଗୁଟେ ଛଡ଼ ଗଡ଼ା ହେଇଛେ। ଦେଖିପାରୁଥିବେ, ଜୁମ୍ କରିକରି ଦେଖାବାକେ ଚେଷ୍ଟା କରମି। ଇଟା ଗୁଟେ ଛଡ଼ ଗଡ଼ା ହେଇଛେ। ଏ ଦୁହି ଛଡ଼ର ମଝି ଯିବା ରାସ୍ତା ଇଟା। ମୁଇଁ ସେମାନେ ଯେନ୍ ହିସାବେ ଚିହ୍ନା ଦେଇଛନ୍, ତ ଠିକ୍ ମଝାରେ ଇଟା ଗୁଟେ ଛଡ଼ ଗଡ଼ା ହେଇଛେ, ଦେଖୁନ୍, ଇଟା ଗୁଟେ ଛଡ଼ ଗଡ଼ା ହେଇଛେ। ତ ଠିକ୍ ମଝି ମୁଇଁ ଠିଆ ହେଇଛେଁ, ରାସ୍ତା ମଝି ହେବା ଯେନ୍ଟା ଦେଖିପାରୁଥିବେ, ସେ ବ୍ରିଜଟା ଯେନ୍ ତିଆର୍ ହଉଛେ ପୁଲିଆଟା, ଇଟା ହଉଛେ ସେ ବ୍ରିଜଟା। ଆମେ ପାଖ୍କେ ଯାଇକରି ଫେର୍ ଦେଖମା। ତ ଇନୁ ସେ ମୁଇଁ ବିଜାଢୋଲ୍ ଆଡ଼ୁ ଯେନ୍ ଦେଖଉଥିଲି, ଇଠାନୁ ସେ ଜାଗାଟା ଯିବା ଇଠାନୁ। ଦେଖୁନ୍, ଇନୁ ଆଜି ମଝାରେ ଠିଆ ହେଇଛେଁ, କେନିକେ ଯିବା ଯେ ସେଟା ଆପଣମାନେ ଅନୁମାନ କରବେ। ସେନୁ ତ ଦେଖେଇଛେଁ ଆପଣମାନକେ, ଫେର୍ ଇଆଡ଼ୁ ଟିକେ ଦେଖାବାର୍କେ ଚେଷ୍ଟା କରୁଛେଁ। ଦେଖୁନ୍, ଏଟା ହଉଛେ ପୁଲିଆ। ତ ଚାଲୁନ୍ ପୁଲିଆ ପାଖ୍କେ ଯିମା, ଦେଖମା। ଏଟା ଜୁହ୍ନା ପୁଲିଆକେ ଆଉ ଯିବାର ଦରକାର ନି ପଡ଼େନା। ଦେଖୁନ୍, ଇନ ଏଟା ରହିଛନ୍ କିଛି ଶ୍ରମିକ ମାନେ ଆଉ କାମ କରୁଛନ୍। ଇଆଡ଼ୁ ଏନ୍ତା ଦିଶୁଛେ, ଆମେ ଇଆଡ଼ୁ ଦେଖମା ବେଲେ ଏନ୍ତା ଦିଶୁଛେ ଜାଗାଟା। ଅତି ପାଖ୍କେ ଆମେ ଇହାଦେ ଆସିଗଲା। ଦେଖୁନ୍, ଇଟା ଇ ପ୍ରକାର ସେନର୍ ଚିତ୍ର ଦିଶୁଛେ, ଯେନ୍ ଠାନେ ବ୍ରିଜ ବନୁଛେ। ବିଜାଢୋଲ ଆରୁ ସରଗୁଲର ମଝିଥି ଯେନ୍ ଚାକଧରା ଡ୍ୟାମ୍କେ ବୋହି ଯାଏସି, ଯେନ୍ ଗୁଟେ ନଲିଆ ଗୁଟେ ଅଛେ, ଛୋଟ୍ଟେ ନଲିଆ, ସେ ନଲିଆରେ ଯେନ୍ ବ୍ରିଜ ବନୁଛେ, ଯେନ୍ ପୁଲିଆଟା ବନୁଛେ, ନୂଆ ପୁଲିଆ। ଆଉ ଜୁହ୍ନା ପୁଲିଆକେ ତ ଆମେ ଆପଣମାନଙ୍କୁ ଦେଖାନୁ, ଇତାର ତଲେ ଅଛେ ଜୁହ୍ନା ପୁଲିଆଟା, ତ ଉପରେ ବନୁଛେ ଇଟା। ତ ଇନର୍ ଚିତ୍ର ଦେଖୁନ୍ ଇଟା। ଇନର୍ ଚିତ୍ର ଇ ପ୍ରକାର ଦିଶୁଛେ ଇହାଦେ। ଆଉ ବନଲା ବେଲେ ଫେର୍ ଆମେ ଦେଖମା। ଇନର୍ ଅନେକଟା ଭିଡିଓ ଆଏବା, ଆପଣମାନଙ୍କୁ ଥର ଥର କରି ଆମେ ଦେଖାବାର୍କେ ଚେଷ୍ଟା କର୍ମା। ଇନ ଯେତେବେଲେ ରାସ୍ତା ବନବା, ଦେଖୁନ୍, ଏଟା ସେ ମୁଡ଼ସା ଦିଶୁଛେ, ଆଉ ଏଟା ଗୁଟେ ଗୁମା, ଏଟା ଗୁଟେ ଗୁମା, ଯୁଡ଼େ ଗୁମା ଭିତରେ ଅଛେ, ଆଉ ମୁଡ଼ସା ମୁଡ଼ସା ଗୁଟେ ଗୁଟେ ଗୁମା, ସେଟା ଗୁମା ହିଁ କୁହାଯିବା। ମୁଡ଼ସା ମୁଡ଼ସା ଯେନ୍ ଅଛେ, ସେନକେ ସେ ମୁଡ଼ସା ମୁଡ଼ସା ଯେନ୍ ଅଛେ, ସେନକେ ମାଏଟ୍ ପାଟବେ, ସେତକି ଦୂର ଯାକ ମାଏଟ୍ ପଟା ହେବା, ଆଉ ସେନୁ ପୁଲିଆଟା ଚଲବା। ତ ଦେଖୁନ୍, ଏଟା ସେଣ୍ଟରିଂ କାମ ଚାଲିଛେ। ଦେଖୁନ୍, ଗୁଟେ ଗୁମାନୁ ଆଉ ଗୁଟେ ଗୁମା ତକ୍ ଇଟା ସେଣ୍ଟରିଂ କାମ ଚାଲିଛେ। ଯେନ୍ ଚିତ୍ର ଇହାଦେ ଦେଖବାର୍‌କେ ମିଲୁଛେ। ଦେଖୁନ୍, ଇଟା ମାଟି ପଟା ହେଇଛେ। ମାଟି ଏଥିର୍ ଲାଗି ପାଟି ଦିଆ ହେଇଛେ ଯେ ସେ ସେଣ୍ଟ୍ରିଂ ଯେନ୍ କରୁଛନ୍, ଯେନ୍ ଲୁହା ଲଗା ହେଇଛେ, ଯେନ୍ ତାର୍ ମାନେ ଜୁଗାଡ଼ ଲଗା ହେଇଛେ, ସେ ଜୁଗାଡ଼ଟା ନି ପହଞ୍ଚେ ବୋଲିକିରି ସେଥିରେ ମାଏଟ୍ ପଟା ହଉଛେ, ତାର୍ ପରେ ସେଣ୍ଟ୍ରିଂ କରା ହଉଛେ। କିନ୍ତୁ ଇନ ମାଏଟ୍ ପାଟବାର୍ କିଛି ଦରକାର ନାଇନ, ଖାଲି ସେ ସେଣ୍ଟ୍ରିଂଟା ନି ପହଞ୍ଚାଏ ତରକେ ବୋଲିକିରି ମାଏଟ୍ ପଟା ହଉଛେ। ଦେଖୁନ୍, ଆରେ ଫାଲୁ ଫେର୍ ଆମେ ଆପଣମାନଙ୍କୁ ଦେଖାବାର୍‌କେ ଚେଷ୍ଟା କରୁଛୁଁ। ଦେଖୁନ୍, ଇ ପ୍ରକାର ଦିଶୁଛେ। କିଛି ବ୍ୟକ୍ତି ବିଶେଷ ସେଟାକେ ଦେଖବାର୍ କୋସିସ୍ ବି କରୁଛନ୍ ଆସିକରି। ଦେଖୁନ୍, ଏନ୍ତେ ପାଏନ୍ ଢାର୍ ଯିବା ବୋଲିକରି ସେନ କିଛି ଢୋଲ୍ ଯୁଡ଼େ ବି ପକେଇ ଦିଆ ହେଇଛେ, କିନ୍ତୁ ଇହାଦେ ପାଏନ୍ ନାଇନ, ବିଲକୁଲ ଶୁଖି ଯାଇଛେ। ତ ଇ ପ୍ରକାର ଚିତ୍ରଟା ସେନର୍ ଦିଶୁଛେ। ତ ଉପର ଆଡୁ ଟିକେ ଆମେ ଦେଖବାର୍‌କେ ଚେଷ୍ଟା କର୍ମା। ଦେଖୁନ୍, ଇଟା ଇନ ଯେନ୍ ସେଣ୍ଟ୍ରିଂ ହେଇଛେ, ଇଟା ସରଗୁଲ ଆଡ଼େ, ଆଉ ସେ ମୁଇଁ ପହେଲା ଯେନ୍ ଦେଖାନି, ସେଟା ବିଜାଢୋଲ୍ ଆଡୁ। ତ ଇଟା ଦେଖୁନ୍, ଇଟା ହଉଛେ ଉପରଟା, ସେଣ୍ଟ୍ରିଂ ଉପରଟା।